କଦଲୀ ଭଜା ତରକାରୀ ଖେଇ ଖେଇ ଯଦି ବୋର୍ ହେଲେନ ବେଲେ ଥରେ କଦଲୀକେ ଏନ୍ତା କରି ଭାଜି ଦେଖମା, ଯେନ୍ଟା କି ପଖାଲ୍ ଭାତେ, ଆମେ ଶୁଖା ଭାତେ ବି ଖେଇ ପାରମା କି ସାଧା ବି ଆମେ ଏନ୍ତା କରି ଭାଜମା ବେଲେ ଖେଇ ପାରମା। ମୁଇଁ ଏଟା ନେଇଛେ କଞ୍ଚା କଦଲୀ ଚାରିଟା। ଏଟାକେ ମୁଇଁ ପହେଲା ଧୁଇ ଧୁଆ ଦେଲି, ତାପରେ ଏଟାକେ ମୁଇଁ ଫାଲ୍ କରି କରି ଏଟାକେ ଆମେ ଛାଲି ଛଡ଼େଇ ଦେମା। ଆମେ କଦଲୀକେ ତ କେତେ ପ୍ରକାର ଭାଜୁଛୁଁ, ତାପରେ ତରକାରୀ ବି କରୁଛୁଁ, ଚିପ୍ସ ବି କରୁଛୁଁ। ଥରେ ଆମେ ଏନ୍ତା କରି ଯଦି ଭାଜି ଦେଖମା ବେଲେ ଏଟାକେ ଆମେ ସାଧା ବି ଖାଏମା ବେଲେ ବି ଖେଇ ପାରମା, ଆର୍ ପଖାଲ୍ ଭାତେ, ଶୁଖା ଭାତେ ବି ଆମେ ଖେଇ ପାରମା। ତାପରେ ଏଟାକେ ମୁଇଁ ଛାଲିକେ ଛଡ଼େଇ ଦେଲି ଚକୁରେ, ଯାହାର ଯେନ୍ତା ସୁବିଧା ଲାଗ୍ବା, ପନିକିରେ, ଚକୁରେ, ତାପରେ ନିଚବାଟାରେ ବି ଛଡ଼େଇ ପାରବେ। ଉପର ପଟ ଟିକେ ଟିକେ ଆମେ ଛଡ଼େଇ ଦେମା। ଯେନ୍ମାନେ ଯଦି ମୋର୍ ଭିଡ଼ିଓକେ ଦେଖୁଛନ୍ ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ ଗୁଟେ କରିବେ, ମତେ ଆଗକେ ନୂଆ ନୂଆ ଭିଡ଼ିଓ ବନାବାର୍ ଲାଗି ଇଚ୍ଛା ଲାଗ୍ବା। ତାପରେ ଏଟା ମୁଇଁ ଗୁଟେ ଜାଗାରେ ପାଏନ୍ ଥି ଦେଇକରି ଏଟା ହଲ୍ଦି ଟିକେ ଦେଇଦେଲି, ବେଲେ ହଲ୍ଦି ଟିକେ ଦେମା ବେଲେ ଆମେ କଦଲୀ କଲା ନି ପଡ଼େନ। ତାପରେ ଏଟା ମୁଇଁ ଏନ୍ତା କୁରବାରଟା ଗୁଟେ ନେଇଛେଁ, ଆଉ ଏଟାକେ କୁରି ଦଉଛେଁ। ଯାର୍ ପାଖେ ଯଦି ଏନ୍ତା କୁରବାରଟା ଯେନ୍ତାଟା ଥିବା ବେଲେ କୁରବେ, ନହେଲେ ପୁରା ପତଲା ପତଲା କରି ଛୋଟ ଛୋଟ କରି କାଟବେ ବେଲେ ବି ହେବା। ତାପରେ ଏଟା ମୁଇଁ କୁରି ଦେନି। ଆର୍ ଆମେ ହେନ୍ତା ହଲ୍ଦି ପାଏନ୍ରେ ପକେଇଦେମା ବେଲେ କଲା ନି ପଡ଼େନ, ଆର୍ ସାଙ୍ଗେ ସାଙ୍ଗେ ଧୁଇକରି ଆମେ ବନାମା ବେଲେ ପୁରାପୁରି ସଫା ଦିସ୍ବା। ସବୁକେ ଏଟା ମୁଇଁ ଛଡ଼େଇ ଦେଲି ଆର୍ ଏନ୍ତା କରି କୁରିଦେଲି। ପୁରା ଯେନ୍ତା କି ଦାନା ଦାନା ହେବା, କଲି କଲି ହେବା। ଆମେ ସାଧା ଭାଜି ଭାଜି କରି ଖେଇ ଖେଇ କରି ବୋର୍ ଲାଗଲା ବାନ ବେଲେ ଏନ୍ତା କରି ଭାଜି ଦେଖମା। ଆର୍ ପିଲା ଛୁଆମାନେ ବି ମନ୍ ନି କରନ୍ କଦଲୀ ଭଜା ଟିକେ ବେଲେ ଏନ୍ତା କରି ଭାଜି କରି ଚିପ୍ସ ଛାନିଦେମା, ପକୋଡ଼ା ବାଗି କରିଦେମା ବେଲେ ବି ପୁରା ଖାଏବେ। ତାପରେ ଏଟା ମୁଇଁ ଲାଗ୍ବାର୍ ବାଗି ନୁନ୍ ଟିକେ, ହଲ୍ଦି ଟିକେ ଆର୍ ଏଟା ଚିଲି ମିର୍ଚା କେ ଯେନ୍ ଗୁଣ୍ଡ କଲାଟା ଟିକେ ଦେଇ ଦଉଛେଁ, ଆର୍ ଗରମ ମସଲା ଟିକେ ଦେଇ ଦଉଛେଁ। ଯାହାର ପସନ୍ଦ ହିସାବେ ଯେନ୍ ଗରମ ମସଲା ଗୁଣ୍ଡ ଦେଇପାରବେ। ତାପରେ ଏଟା ମୁଇଁ ଚଉଲ୍ ଗୁଣ୍ଡ 2 ଚାମଚ, 2-2.5 ଚାମଚ ବାଗି ଦେଇ ଦଉଛେଁ, ବେଶୀ ନି ଦେମା। ତାପରେ ଏଟାକେ ମୁଇଁ ଭଲ୍ କରି ମିଶେଇ ଦେମା। ଏଟାକେ ଆମେ ସାଙ୍ଗେ ସାଙ୍ଗେ ଯଦି ଭାଜ୍ମା ବେଲେ କଲା ନି ପଡ଼େନ। ତାପରେ ଏଟା ମୁଇଁ ମୁଠା ବାଗି କରି ଦେଖୁଛେଁ ଟିକେ। ତାପରେ ଏଟା ମୁଇଁ ତାୱା ଗୁଟେ ମଡ଼ାଲି, ଆର୍ ତାୱାରେ ଏଟା ତେଲ୍ ଟିକେ ଦେଇକରି ଆମେ ସୋର୍ଷ ଟିକେ ଫୁଟେଇଦେମା, ଯେନ୍ତାକି ସବୁଆଡ଼େ ଟିକେ ବିଛି ହେଲା ବାଗି ହେବା। ସୋର୍ଷ ଟିକେ ଟିକେ ଲାଗିଥିଲେ ଭଜା ମାନକେ ଟିକେ ଭଲ୍ ଲାଗ୍ସି। ତାପରେ ଏଟା ମୁଇଁ ଗୋଲ୍ ଗୋଲ୍ କଲି, ଏନ୍ତା ଟିକି ଟିକି ବାଗି ଆମେ କରିଦେମା। ଯେନ୍ ଯଦି ଛାନବାର୍ ଲାଗି ଚାହିଁବେ ବେଲେ ବି ଛାନି ପାରବେ ତେଲ୍ରେ, ଆର୍ ଯେନ୍ମାନେ କମ୍ ତେଲ୍ରେ ଯଦି ଖାଇବାର୍ ଲାଗି ଚାହୁଁଛନ୍ ବେଲେ ଏନ୍ତା କରି ଭାଜି ପାରବେ। ଯଦି ଛୁଆମାନଙ୍କର ଲାଗି ଛାନି ଦେବେ ବେଲେ ଚିପ୍ସ ଭଳିଆ ବି, ପକୋଡ଼ା ବାଗି ବି ହେବା ଏଟା କି। ତାପରେ ଏଟାକେ ଗ୍ୟାସ୍କେ ଟିକେ ଆମେ ସ୍ଲୋ କରିଦେଇଥିମା, ଆର୍ ଏଟାକେ ପୁରା ଆମେ ଲାଲ୍ କରି ଭଜା ହେବାର୍ ଲାଗି ଦେମା। ବେଶୀ ମୋଟା ମୋଟା ନି କର୍ମା କି ପୁରା ଅତେ ପତଲା ପତଲା ବି ନି କର୍ମା। ଟିକେ ଏଇଟା ମୁଇଁ ହାତେ ଟିକେ ଥାପି ଥାପି ଦେଲି, ଟିକେ ଟିକେ ପତଲା ପତଲା ବି କରିଦେଲି। ଆଉ ଏଟାକେ ଆମେ ଢକନ୍ ଢାବି ଦେମା, 4-5 ମିନିଟ୍ ଟିକେ ଟିକେ ସିଝବାର୍ ଲାଗି ଦେମା। ଏଇଟା 4-5 ମିନିଟ୍ ପରେ ମୁଇଁ ଏଟା, ତାପରେ ଏଟା ଢକନ୍ ଖୋଲିକରି ଏଟାକେ ଫେର୍ ପାରେ ଏଟାକେ ଉଲ୍ଟେଇ ଉଲ୍ଟେଇ ଦଉଛେଁ, ଯେନ୍ତାକି ପୁରା ଦୁଇ ସାଇଡ଼୍ ଟିକେ ଟିକେ ଲାଲ୍ ଲାଲ୍ ବାଗି ହେବା ଆର୍ ଭଲସେ ସିଝବା। ଏଟାକେ ଆମେ ଯଦି ଗରମ ଗରମ ସାଧା ବି ଖାଏମା ବେଲେ ବି ହେବା, ଆର୍ ପଖାଲ୍ ଭାତେ, ଶୁଖା ଭାତେ ବି ଆମେ ଆରାମସେ ଆମେ ଖାଇ ପାରମା। ତାପରେ ଟିକେ ମୁଇଁ ଟିକେ ଟିକେ ଚେପି ଚେପି ଦେମା ବେଲେ ପୁରା ଟିକେ ବଢ଼ିଆ ହେବା, କଡ଼କ ହେବା, ଆରୁ ବଢ଼ିଆ ସେ ଭଜା ବି ହେବା। ସବୁକେ ଟିକେ ମୁଇଁ ଟିକେ ଫେର୍ ପାତିଆରେ ଟିକେ ଟିକେ ଚିକି ଚିକି ବାଇ ଦେଲି। ଆମେ କଦଲୀକେ ଭଜା କି ଚିପ୍ସ ଖେଇ ଖେଇ ଯଦି ବୋର୍ ଲାଗୁଛେ ବେଲେ ଏନ୍ତା କରି ଥରେ ଭାଜି ଦେଖିବେ, ପୁରାପୁରି ସାଧା ଖାଇମି ବୋଲେ ବି ପୁରା ଖେଇ ପାରବେ। ଦେଖୁନ୍ କେନ୍ତା ପୁରା ବଢ଼ିଆ ହେଇଛେ, ଟିକି ବାଇ ପୁରା ଦିଶୁଛେ ଆଲୁ ଟିକି ଭଳିଆ। ତାପରେ ଏଟାକେ ମୁଇଁ ସବୁ ଟିକେ ଟିକେ ଚିକି ଚିକି ଦେଲି, ଯେନ୍ଟାକି ବଢ଼ିଆ ସେ ଭଜା ବାଇ ହେବା। ତାପରେ ଏଟାକେ ଚିକି ସାରିଲା ପରେ ଫେର୍ ପାରେ ଆମେ 4-5 ମିନିଟ୍ ଟିକେ ଫେର୍ ପାରେ ଢକନ୍ ଟିକେ ଢାବି ଦେମା, 4-5 ମିନିଟ୍ ଟିକେ ଭଜା ହେବାର୍ ଲାଗି ଦେମା, ସିଝବା ବାଇ ଯେନ୍ତା। ହେଲେ ଆମେ ଯେନ୍ କଜାଟେ କରୁଛୁଁ, ଏନ୍ତିରେ ଟିକେ ସିଝବା। ଦେଖୁନ୍ କେନ୍ତା ପୁରା ବଢ଼ିଆ ହେଇଛେ ଆମର କଦଲୀର ଟିକି। ଏନ୍ତା କରି ବନେଇକରି ସାଧା ବି ଖେଇ ପାରବେ, ପଖାଲ୍ ଭାତେ ବି ଖେଇ ପାରବେ। କେନ୍ତା ପୁରା ବରା ବାଇ ଦିଶୁଛେ, ପୁରା ସୁନ୍ଦର ଦିଶୁଛେ। ଯେନ୍ ମାନେ ଯଦି କଦଲୀ ଖାଇବାର୍ ଲାଗି ପସନ୍ଦ ନି କରନ୍, ଭଜା କି ତରକାରୀ କି ଚିପ୍ସ ବୋଲେ ଏନ୍ତା କରି ଖେଇ ପାରବେ। ତାପରେ ଏଟା ମୁଇଁ ଭାତ୍ ସାଙ୍ଗେ ଏଟା ଦାଏଲ୍ ଟିକେ ଏଟା କରିଥିଲି। ତାପରେ ଏଟା କଦଲୀ ବି ଭଜା କରିଥିଲି। ଆର୍ ସୋୟା ବଡ଼ି ଭଜା ଟିକେ ବି କରିଥିଲି। ଆମେ ପଖାଲ୍ ଭାତେ ବି ଖାଏମା ବେଲେ ବି ହେବା, ଶୁଖା ଭାତେ ବି ଖାଏମା ବେଲେ ବି ହେବା। ଏଛେନ୍ ତ ଆମ୍ମାନେ ମିଲୁଛେ, ଯେନ୍ କମ୍ ତୁନ୍ ଶାଗ୍ରେ ଆମେ ଏନ୍ତା କରି ଭାଜି କରି ଆମେ ସାଧା ଭାତେ ଆମେ ଖେଇ ପାରମା। ଯେନ୍ମାନେ ମୋର୍ ଭିଡ଼ିଓ ଦେଖୁଛନ୍ ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ ଗୁଟେ କରବେ।